ଘରଟା ବି କଲେ ପଇସା ନେବ ବେଲ୍। ନାଇଁ ଲାଗ୍ବା। ହେନ୍ତା ହେ। ଘରଟା ନେବ ପଇସା। ହେନ୍ତା ବୋଲେ ଥାଇ ଦେ, ଆମେ ବାହାରୁ ମେକାନିକ୍ ଡାକମୁ। କିଏ ମେକାନିକ୍ ପାବ ତମେ? ଏଛେନ୍ କେତେ ମେକାନିକ୍ ବାହାରବେ? ଭଲସେ ଟାଇଟ୍ କର ଭଞ୍ଜା, ପଙ୍ଖା ନାଇଁ ପଡ଼ବାର କଥା। ଇନ୍ସୁରାନ୍ସ ଅଛେ କି ନାଇଁ? ନାଇଁ ନ। ଇନ୍ସୁରାନ୍ସ କରିଦେବ, ପଙ୍ଖା ତ କେବେ ବି ପଡ଼ିପାରେ। ସବୁଥିର୍ ରିସ୍କ ତ ତମର ଉପରେ। रिस्क। जिंदगी के साथ भी और जिंदगी के बाद भी। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶୁଭଶ୍ରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ଥିବେ, ଆମେମାନେ ବି ବଢ଼ିଆ ଅଛୁଁ। ତ ଏଇଟା ସେୟାର କରୁଛେଁ ମୁଇଁ ରବିବାର ଦିନର୍ ଭିଡ଼ିଓ। ଆଉ ରବିବାର ଦିନ ଦିନ ସାରା ତାକର୍ ତ ଛୁଟି, ଆଉ ଇଏ ବ୍ୟସ୍ତ ଅଛନ୍ ପଙ୍ଖା ଲଗାବାରେ। ବେଡରୁମ୍ରେ ତ ଆଗରୁ ଲଗେଇଥିଲିନ, ବାକି ଆମର୍ ହଲ୍ରେ ଆଉ ଆର ବେଡରୁମ୍ରେ ଲଗାବାର୍ ଥିଲା, ବେଲେ ଏଇଟା ଲଗେଇ ନାଇଁ ପାରୁଥାଇ, ତାକର୍ ଫୁରସତ୍ ନାଇଁ ହଉଥାଇ ଯେ, ବେଲେ ଏଇଟା କିନି ପୁରା ଲାଗି ପାଗି କରି କରୁଛନ୍। ଆଉ ହଲ୍ରେ ଏଇଟା ଲଗେଇ ସାରିଥିଲେନ, ଆଉ ଏଇଟା ଲଗଉଛନ୍, ସେ ଆର ରୁମ୍ ଲାଗି ଏଇଟା ପଙ୍ଖା ଫିଟ୍ କରୁଛନ୍, ପତି ମାନେ ଲଗଉଛନ୍। ବେଲେ ମୁଇଁ ଏଇଟା କିନି ବିଝଉଛେଁ, ଦେଖ ନାଇଁ ପଡ଼ବାର୍ କଥା ବୋଲି। ଆଉ ଯେତେବେଲେ ପହେଲା ଆମେ ଆସ୍ଲୁଁ କି ଯେତେବେଲେ ଆମର୍ ବେଡରୁମ୍ରେ ଲଗାଲେ, ହେତେବେଲେ ବି କିନି ମୁଇଁ କହେଲି, ବେଲେ ମୁଇଁ ବୋଲସିଁ କି ଆଉ ନୌକରି ସାଙ୍ଗେ ଇଟା ବି କର, ଏତକର୍ ପଙ୍ଖା ଲଗେଇ ଲୁଗା ବି ଯିମା କେଁ ବୋଲିକରି ତାହାକୁ କିନି ବିର୍ଜାସି। ଆଉ ପଙ୍ଖା ଦେଖ ପଡ଼ି ପୁଡ଼ା ନାଇଁ ଯାଏ ତ ବୋଲିକରି କିନି ସବୁବେଲେ କହେସି। ଯେତେବେଲେ ପହେଲା ତ ଲଗାଲେ କିନି ପୁରା ଡର୍ ଲାଗୁଥାଏ ବେଲ୍ ପଡ଼ିଯିବା କେଁ ବୋଲି, କେନ୍ତା ବେଲେ ମୁଇଁ ଆଗରୁ କେବେ ନାଇଁ ଦେଖିଥାଏ ନାଇଁ ତାକର୍ ଲଗାବାର୍ଟା। ବେଲେ କହେଲେ ନାଇଁ, ମୁଇଁ ଆଗରୁ ଲଗେଇଛେଁ ବୋଲିକରି କହେଲେ। ବେଲେ ତାପରେ ଦେଖ ସେ ବୋଇଲୁ, ଆଉ ହେଟା କିନି ଲଗାଲେ ଫିର୍ ବି କିନି ବେଲ୍ ପଡ଼ିଯିବା, ପଡ଼ିଯିବା ବାଗିର୍ ମତେ ଲାଗୁଥାଏ। ତ ହେଦିନ ଏଇଟା କିନି ସକାଲ ବେଲି ତ ଦିନ ସାରା ଏଇଥିରେ ବ୍ୟସ୍ତ ରହିଲେ, ଆଉ ମୁଇଁ ବି ମୋର୍ କାମରେ ବ୍ୟସ୍ତ ରହିଲି। ତାପରେ ଏଇଟା ସରଲା କି ଆଇଲି, ଟିକେ ଭିଡ଼ିଓ ବନେଇଦେଲି। ଆଉ ଏଇଟା ଦେଖୁନ୍, ଉପରକେ ଚଢ଼ଲିନ ପଙ୍ଖା ଧରିକିରି, ଆଉ ମୁଇଁ ଟିକେ ଟିକେ ହେଲ୍ପ କରିଦେସି, ହେ ସିଢ଼ିକେ କିନି ଧରିଥିସି, ଆଉ ଫ୍ୟାନ୍କେ ବି ଧରାସି। ବେଲେ ଏଇ ବେଲେ କି ନାଇଁ ଲାଗେ, ମୁଇଁ କରିଦେମି, ଥାଇ ଦେଇଥାଅ ବୋଇଲେ, ବେଲେ ହେଟା କିନି କରୁଛନ୍, ଚଢ଼ୁଛନ୍ ଏଟା ଆଉ ଲଗାବେ। ଆଉ ହେ ସିଢ଼ି ତ କିଛି ନାଇଁ, ବାକି ମତେ କିନି ଦେଖଲେ ବି ଡର୍ ଲାଗ୍ସି, ସଁକୁରଟା ଭେଲ୍ ଉଲ୍ଟି ଉଲ୍ଟା ଯିବା ବାଗିର୍ ଲାଗ୍ସି। ଫିର୍ ବି କିନି ମୁଇଁ ହେ ପାଖେ କିନି ଠିଆ ହେଇଥିସି, ଧରିଥିସି ସିଢ଼ିକେ, ଆଉ ଯେନ୍ଟା ତାହାକୁ ଦରକାର୍ କିନି ଦିଆଦୁଇ କରୁଥିସି। ତାପରେ ହେଦିନ କିନି ଇଟା ସରଲା, ଉପର୍ ବେଲି ପୁରା ବ୍ୟସ୍ତ ରହିଲେ, ଏଥିରେ ଲଗଉଥାନ୍ ଆଉ ଲଗା କରା କରୁଥାନ୍। ଯେନ୍ତା ହେଲେ ବି ତ ସବୁଦିନ ତ ପ୍ରାକ୍ଟିସ୍ ନୁହେଁ ସିନା, ହେଲେ ଧୀରେ ସୁସ୍ଥେ କରୁଥାନ୍। ଆଉ କେଁ ହରବର ବି ଅଛେ, ଛୁଟି ବି ତ ଥିଲା, ବେଲେ ଧୀରେ ଧୀରେ ଏଟା ଲଗାଲୁଗି କଲୁ। ତାପରେ କିନି ଉପର୍ ବେଲି ମା ଘରେ ସମସ୍ତେ ଆସ୍ଲେ, ରାଜା, ଛୁଟକୁ, ସୁମି ସବ୍ ଆଇଲେ। ଆଉ ସମସ୍ତେ ସେ କିନି ସେ ଗୁଟେ ବିହାଘରଟେ ଥିଲା ଇନୁ ତ, ବେଲେ ଆମେ ବିହାଘର ଯାଇଥିଲୁ। ଆଉ ବିହାଘରର ଭିଡ଼ିଓ ବି ମୁଇଁ ଇ ଭିଡ଼ିଓ ସାଙ୍ଗେ ସେୟାର କରମି ଆପଣଙ୍କର ସାଙ୍ଗେ। ବେଶୀ ତ ଭିଡ଼ିଓ ନାଇଁ ବନେଇ, ଟିକେ ଟିକେ ବନେଇଛେଁ, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଜରୁର ଲାଷ୍ଟ ତକ୍ କଣ୍ଟିନ୍ୟୁ କରବେ। ଆଉ ଭିଡ଼ିଓକେ କିନି ଲାଇକ୍ଟେ ଜରୁର କରବେ, ଆଉ କମେଣ୍ଟ ଦେବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ଯେନ୍ତା ବଢ଼ିଆ ଭ୍ୟୁଜ୍ ଯାଏସି, ଆପଣମାନଙ୍କର ସପୋର୍ଟ ଯେନ୍ତା ରହିସି, ବଢ଼ିଆ ବଢ଼ିଆ କମେଣ୍ଟ ଯେନ୍ତା ଆଏସି, ତ ସେଟା କିନି ଭିଡ଼ିଓ ଆଉ ଟିକେ ବନାବାର୍ ଲାଗି ଆମକୁ ଆହୁରି ଉତ୍ସାହିତ, ମାନେ ଉତ୍ସାହିତ କରସି ସେ ଜିନିଷ୍ ମାନେ। ତ ଏଇଟା ଦେଖୁନ୍, ବାହାରି ପଡ଼ଲୁ, ଆଉ ଏଛେନ୍ ବେଶୀ କିଛି ଆଉ ଭଏସ୍ ଓଭର୍ ନାଇଁ ଦିଏନ, ଚାଲୁନ୍ କଣ୍ଟିନ୍ୟୁ କର୍ମା ଭିଡ଼ିଓକେ।